ଆକ୍ସନ୍। ଏକ୍ଟିଂ ମୁଇଁ କରୁଛେଁ କି ଏକ୍ଟିଂ ତମେ କରୁଛ? ତମେ ବିହା ହେବାର ଆଗର ଦିନେ ମୋର୍ ଇନକେ ଗୁଟେ ଚିଠି ଆସଲା। ମୋର୍ ନିକେ ବୋଲୁ, ମୋର୍ ରିକେ ହେଇଗଲା। ଆପରେ ଯୋ। ଆପରେ ଯୋ। ଠିକ୍ ଅଛେ, ଆପରେ ଜଣା ନାଇଁ ପଡ଼େ। ଗୁଟେ କେନ୍ତା ହେମି ନେ? ହାଲ୍ ଆସବା କି? ନାଇଁ, ରିଆକ୍ସନ୍ ନାଇଁ ଦେବ ନା। କିଛି ରିଆକ୍ସନ୍ ଦେବାର ନାଇଁ ତମକେ, ହେଲା? ଖାଲି ଚୁପ୍ ପଡ଼ିଯିବ। ଚୁପ୍ ପଡ଼ିଥ ଖାଲି। ହେଲା। ରେଡ଼ି କେ? ଆକ୍ସନ୍। ଏକ୍ଟିଂ ମୁଇଁ କରୁଛେଁ କି ଏକ୍ଟିଂ ତମେ କରୁଛ? ତମର ବିହା ହେବାର ଆଗର ଦିନେ ମୋର୍ ଇନକେ ଗୁଟେ ଚିଠି ଆସଲା। ଆପରେ ଯୋ। ଲଟକି ଗନି ଇଟା ବି। ହଏ, ଠିକ୍ ଅଛି। ମୋର୍ ନିକେ। ହେଲା? ଏକ୍ଟିଂ ମୁଇଁ କରୁଛେଁ କି ଏକ୍ଟିଂ ତମେ କରୁଛ? ତମେ ବିହା ହେବାର ଆଗର ଦିନେ ମୋର୍ ଇନକେ ଗୁଟେ ଚିଠି ଆସଲା। ଠିକ୍ ଅଛେ, ହେନ୍ତା ହେବା ନା ଏଟା। ଭଲ୍ ହେଇଛେ ପୁରା ଏଇଟା। ଚିଠି ଆସଲା ଯେ ତୁମେ ମତେ ଆମର୍ ଘର୍ ପାଖର୍ ବନ୍ ଠାନେ ତୁମ ଘର୍ ପାଖର୍। ଟାକିଥିବ ବୋଲି କହେଲ। ଟାକିଥିବ ବୋଲି ଲେଖା ହେଇଥିଲା ବୋଲି। ଯେ ତୁମେ ମତେ ଆମର୍ ଘରର୍ ବନ୍ ଠାନେ ଟାକିଥିବ ବୋଲି। ବନାବାର ଲୋକ ଟିକେ ଏକ୍ସପ୍ରେସନ୍ ଥିସି। ହଏ, ହଏ। ଏଟା ବ୍ଲର୍ ହଉଛି ଯେ ତୋର ସେ ରାଜୁ। କମେଡି ଯାହାର ଭଲ୍ ଲାଗ୍ସି ସେ କରିପାରବା ଏଇ ଜିନିଷ ମାନେ। କାଁ ସେ? ଯେ ଯାହାକେ ସୁନ୍ଦର ଲାଗ୍ସି ସେ ଜିନିଷଟା କରିପାରବା। ଶୁନ, ଚଲ। ଯାଉ। ଡାଇଲଗ ଜାନଛ ନା? ହେନ୍ତା ହେଲେ ସେଦିନ ତମେ ଆସିଥିଲ ରାଜୁ। ଇଆଡ଼େ ରହ ତ। ଇ ବାଟେ। ଇ ବାଟେ। ହଁ, ଏନ୍ତା ତ। କ୍ୟାମେରା ଆଙ୍ଗଲ୍ ଭଲ୍ ଅଛି। କେବେ ପୋଷ୍ଟ କରବେ ଦାଦା? କେନ୍ଟା? ଅପଲୋଡ କେବେ କରାହବ? ହେଟା ଫୋନ୍ କରାହେବା ତମକେ। ଶନିବାର ଆଡ଼େ। 5-6 ଦିନ ଭିତରେ ଅପଲୋଡ କରିଦେମା, ହେଲା? ହଏ। ଏଡିଟ୍ ସରଲା ବେଲେ ଅପଲୋଡ କରବାଟା ନ। ସୋମବାର ଦିନ କରିଦେମା। ଆଜ୍ଞା, ସବୁଆଡ଼େ ଦେଇଦେବି ନା। ଆମେ ଯେତେ ଜଲଦି ଛାଡ଼ି ପାରମୁ, ହେତ୍କି ଭଲ୍ ଲାଗ୍ସି ଆମକେ। ପୁରା ସବକୁ, ମୋର୍ କଣ୍ଟାକ୍ଟ ବାଲାକେ ବି ସବକୁ ପଠେଇଦେବି। ଚલો, ଚલો, ହେଁ? ରେଡ଼ି? ଠିକ୍ ହେ? ହଁ। ଆକ୍ସନ୍। ହେନ୍ତା ହେଲେ ରାଜୁ। ହେନ୍ତା ହେଲେ ସେଦିନ ତମେ ଆସିଥିଲ ରାଜୁ। ଚલો, ଚલો। ଚલો। ଆକ୍ସନ୍ ବୋଇଲେ ଭଲ୍ ଲାଗ୍ସି। ହଁ, ଆକ୍ସନ୍। ହଁ, ପହଲା ନି। ହଁ, ମଞ୍ଜା ରେଡ଼ି? ହଁ। ଆକ୍ସନ୍। ହେନ୍ତା ହେଲେ ସେଦିନ ତମେ ଆସିଥିଲ ରାଜୁ। ବଢ଼ିଆ, ଆର୍ ଗୁଟେ ଯିବା। ବଢ଼ିଆ ହେଇଛେ, ବଢ଼ିଆ। ମୁଇଁ ମୁଡ଼ ମୁଡ଼ା ହଲଉଥିମି ତୁମ ପଟେ। ହଁ, ହଁ, ହଲା ହଲ କଲା, କଲା। ଓରେ, ଆର୍ କଥା କହୁଥିବେ ଆର୍ ତୁଇ କାବା ହେଇ ଦେଇଥିବୁ କେ। କାବା ନି ହେବ। ହଉ। ହଁ, ହଁ। ହଁ, ସେଟିଂ କରୁଛେଁ। ମଞ୍ଜା ରେଡ଼ି? ହଁ। ଆକ୍ସନ୍। ହେନ୍ତା ହେଲେ ସେଦିନ ତମେ ଆସିଥିଲ ରାଜୁ। ନାଇଁ, ନାଇଁ। ଚାଲ, ହେଲା? ରେଡ଼ି, ଆକ୍ସନ୍। ହେନ୍ତା ହେଲେ ସେଦିନ ତମେ ଆସିଥିଲ ରାଜୁ। ବଢ଼ିଆ ହେଇଛେ। ବଢ଼ିଆ ହେଇଛେ। ଦୁଇଟା ସଟ୍ ନେଇଛନ୍ ଯେ। ଦୁଇଟା ସଟ୍ ବଢ଼ିଆ ହେଇଛେ। ହଁ, ସେଦିନ ଆସିଥିଲି ବୋ। ତମେ ଆସିଥିଲ ରାଜୁ। କହ ଦା, ହଁ ବୋଲି। ହଁ। ସେଦିନ ଆସିଥିଲି, ମୁଇଁ ପରଦିନ ଆସିଥିଲି। ଆପରେ କରମୁ ହେ? ନାଇଁ। ତମେ କହ, ହଁ। ସେଦିନ ଆସିଥିଲି। ଏଇଟା ଗୋଟେ ଅଛି। ସେଦିନ ମୁଇଁ ଆସିଥିଲି। ହଁ, ହେନ୍ତା ବୋଲ। ଚାଲ। ବାସ୍, ଇତନା ହି। ମୁଇଁ ଗୁନଲେ ହେଇଯାଏସି ଏମାନଙ୍କର ରକମକେ ଦେଖିକରି। ଉଲ୍ଟା ପୁଲ୍ଟା ଆଗ ପଛ କେନ୍ କେନ୍ଟା ସୁଟିଂ କରିଦେଇକରି ନିକେ ଜୁଡ଼ାଲା ବାଲା ସିରିଏଲ୍ ମାରି ଦେସନ୍ ଯେ ପୁରା ମସ୍ତ ଲାଗ୍ସି। ସେ ପଏସାର ଖେଲକେ ହେନ୍ତା କରାହେଇଛେ। ହଁ। ଆକ୍ସନ୍। ହଁ, ସେଦିନ ମୁଇଁ ଆସିଥିନି। ତାପରେ ଯିବ, ହେଁ? ମଞ୍ଜା? ଏନ୍ତା କହ, ଶୁନ। ହଁ ରାଜୁ, ସେଦିନ ମୁଇଁ ଆସିଥିନି। ଏନ୍ତା କହ। ଚલો, ମଞ୍ଜା ରେଡ଼ି? ହଁ। ଏହା ତ ଝାପ୍ସା ମାରି ଦେଇଛେ ରାଜୁ ତୋରଟା। ହଁ ରାଜୁ, ସେଦିନ ମୁଇଁ ଆସିଥିନି। ତାପରେ ଯିବ, ହେଁ? ଭଲ କାମ କର, ଇଆଡ଼େ ସଟ୍ଟେ ମାରି ଦିଅ। ଇଆଡ଼େ ଭଲ ହେବା। ହଁ ରାଜୁ, ସେଦିନ ମୁଇଁ ଆସିଥିନି। ମୁଇଁ ଦେଖିନି। ରେଡ଼ି କେଁ? ଚିନ୍ତା କରବ। ରେଡ଼ି କେଁ? ହଁ। ମଞ୍ଜା ରେଡ଼ି? ହଁ। ଆକ୍ସନ୍। ହଁ ରାଜୁ, ସେଦିନ ମୁଇଁ ଇବା। ହଁ, ହଁ, ହଁ। ହେଲା? ହଁ ରାଜୁ, ସେଦିନ ମୁଇଁ ଆସିଥିନି। ଠିକ୍ ଅଛି। ଆରୁ କେନ୍ଟା? ତୁମର ସରଲା। ରାଜୁ! ତମେ ମୋର୍ କଥା ନି ବୁଝବା। ଛୁଆମାନକୁ ଡରି ମରବି। ଚାଲ, ଚାଲ। କାଣା କହେମି ନୁ? ନାଇଁ, ନାଇଁ, ମୁଇଁ ନାଇଁ। ନାଇଁ, ନାଇଁ, ମୁଇଁ ନି ଠକବାର୍ ବଲବ ଖାଲି। ନାଇଁ, ନାଇଁ, ମୁଇଁ ନାଇଁ ଠକବାର୍। ନାଇଁ, ନାଇଁ। ଏ, ରେକର୍ଡିଂ। ନାଇଁ, ନାଇଁ, କରିଦେବ, ହେନ୍ତା କରିଦେବ। ନାଇଁ, ନାଇଁ, ମୁଇଁ ନାଇଁ ଠକବାର୍। ହଁ, ହେନ୍ତା କର। ଆକ୍ସନ୍ କଲେ ଭଲ୍ ଲାଗ୍ବା। ହେଲା? ହେନ୍ତା ତ, ହିମେଶ। ମଞ୍ଜା ରେଡ଼ି କେଁ? ରେଡ଼ି। ଆକ୍ସନ୍। ନାଇଁ, ନାଇଁ, ମୁଇଁ ନାଇଁ ଠକବାର୍। ଆର୍ ଟିକେ ଭଏସ୍ ଟିକେ ଲାଉଡ୍ କର। ନାଇଁ, ନାଇଁ, ମୁଇଁ ନାଇଁ ଠକବାର୍। ବେସ୍। ମଞ୍ଜା, ଭିଡ଼ିଓ ଟିକେ ଦେଖି ଦେଖ, ଭଏସ୍ କେନ୍ତା ହେଇଛେ ଇଟା। ନାଇଁ, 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 ନାଇଁ। ନାଇଁ, ନାଇଁ, ମୁଇଁ ନାଇଁ ଠକବାର୍। କାଁ ଯେ ଠକା ଠକି ହଉଛ ଯେ ବାବୁ? ଦୀର୍ଘ 3 ଘଣ୍ଟା ତକ୍ ମୁଇଁ ହେନେ ଟାକି ଟାକି। ନ୍ୟୁ ସଟ୍ ଆସବା, ନମସ୍କାର। ତ ଦେଖବ, ଲାଇକ୍, ସବସ୍କ୍ରାଇବ୍, ବାଧ୍ୟ ହେଇକରି। ଆପଣଙ୍କୁ ପ୍ରୋବ୍ଲେମ୍ ନାଇଁ ତ, ମୁଇଁ ଟିକେ ଯାଉଛେଁ ଆଜ୍ଞା। ହଁ। ହଁ, ଆପଣ ଘଣ୍ଟା 2 ଘଣ୍ଟା କାଣା କରିବେ ତ କରୁନ୍, କିଛି କଥା ନାଇଁ। ଯେନ୍ଟା ତ ବାହାରେ କରୁଛନ୍ ନା। ଭଏସ୍ ଠିକ୍ ଅଛେ ନା? ଗେଟ୍ ଟିକେ ଘିଚି ଦେବେ। ଭଏସ୍ ଠିକ୍ ଅଛେ। ଦୀର୍ଘ 3 ଘଣ୍ଟା ସେନେ ଟାକି ଟାକି ଲାଷ୍ଟକେ ବାଧ୍ୟ ହେଇକରି ଆମର୍ ଘରକେ ମୁଇଁ ପଲେଇ ଆଇଲି। ହଁ, ଆମ ଘରକେ ମୁଇଁ ପଲେଇ ଆଇଲି, ଯେନ୍ତା ବି କହ, ଫିରି ଆନି, ପଲେଇ ଆନି, ଯେନ୍ତା ବି କହ। इधर देखाओ, इधर। ଫିରି ଆନି ବୋଲଛେ। ଦେଖା ଭैया। ଦେଖା। ଫିରି ଆନି। ଆର୍ ଆମ ଘରର ଲୋକ୍ ଠିକ୍ କରିଥିବା ଜାଗାରେ ବିହା ହେନି ବୋଲଛେ। ପୁରା ରିଆ ଭାଇ ଲାଗୁଛେ। ପାରେ କହିପାରବେ। ଜାନଲ? ଇଟା କହବ। ଦୀର୍ଘ 3 ଡାଇରେକ୍ଟର ଆଜ୍ଞାକେ ଦେଖେଇ ଦିଅ ଟିକେ। ଦୀର୍ଘ 3 ଘଣ୍ଟା ତକ ମୁଇଁ ଟାକି ଟାକି ଲାଷ୍ଟରେ ବାଧ୍ୟ ହେଇକରି ଘରକେ ଫେରି ଆସଲି। ଆର୍ ଆମର୍ ଘରର୍ ଲୋକ୍ ଠିକ୍ କରିଥିବା ଜାଗାରେ ମୁଇଁ ବିହା ହେନି। ଶୁନ ତ। ତମର୍ ହିସାବେ କହି ଦେଖ। ମୁଇଁ କହି ଦଉଛେଁ। କହି ଦେଖ। ଦୀର୍ଘ 3 ଘଣ୍ଟା ତକ୍ ମୁଇଁ ହେନେ ଟାକି ଟାକି ଲାଷ୍ଟକେ ଆମର୍ ଘରକେ ମୁଇଁ ଫେରି ଆସଲି। ବାଧ୍ୟ ହେଇକରି ଲାଷ୍ଟକେ। ଲାଷ୍ଟକେ ଫେରି ଆସଲି। କେନ୍ ପାଇଁ ବାଧ୍ୟ ଅଛି? ଲାଷ୍ଟକେ ବାଧ୍ୟ ହେଇକରି ଅଛି। ଦୀର୍ଘ 3 ଘଣ୍ଟା ମୁଇଁ ହେନେ ଟାକି ଟାକି ଲାଷ୍ଟକେ ବାଧ୍ୟ ହେଇକରି ମୁଇଁ ଆମର୍ ଘରକେ ଫେରି ଆସଲି। କେନ୍ତା ଇମୋସନାଲ ହିସାବେ କହେମି ନା? ରିୟା ଭଲିଆ ଲାଗୁଛେ ବୋଲଛେ। ଯାତ୍ରା। ମାର, ମାର। କହ। ଦୀର୍ଘ 3 ଘଣ୍ଟା ମୁଇଁ। କହେବେ ଯେ। ନାଇଁ, ଖାଲି କହି ଦେଖୁଛେଁ। ଦୀର୍ଘ 3 ଘଣ୍ଟା ହେନେ ମୁଇଁ ଟାକି ଟାକି ଲାଷ୍ଟକେ ବାଧ୍ୟ ହେଇକରି ମୁଇଁ ଆମ ଘରକେ ଫେରି ଆସଲି। ହେବା? ପଲେଇ ଆସନି ବୋଲେ କେନ୍ତା ହେବା? ନାଇଁ, ଫେରି ଆସନି। ଫେରି ଆସନି ବୋଲେ କଣ? ପଲେଇ ଆସନି ବୋଲେ ମୁଁ ଟାକି ଯାଇଛେ କି ଫେରି ଆସନି। ଠିକ୍ ଅଛି, ଠିକ୍ ଅଛି। ଭଞ୍ଜା? ରେଡି? Ready? Action. ଦୀର୍ଘ 3 ଘଣ୍ଟା ହେନେ ମୁଇଁ ଟାକି ଟାକି ଲାଷ୍ଟକେ ବାଧ୍ୟ ହେଇକରି ଆମର୍ ଘରକେ ମୁଇଁ ଫେରି ଆସଲି। ଘାକେ ଏକ ନମ୍ବର ସୁଟିଂ ଦେଇଛେ। ଏଇନ ସୁଟିଂ ଦେଇଛ। ଆବାର କରିପାରବ? ଆବାର କରବ କି ନି କରବ? ଆର୍କେ କରୁନ୍, ଆର୍କେ କରୁନ୍। ଆର୍କେ କର, ଭଲ୍ ଲାଗବା। ଆର୍କେ କରିଦିଅ। ଇବା ଦେଖ। ଯେ ପିଲା ମତେ ଦେଖାବ ଟିକେ, ବୁଝୁଛ ନା, ଟିକେ। ଚલો, ଚલો, ଭଞ୍ଜା। ଚୁପ୍ ରହ। ଚୁପ୍ ରହ। ଭଞ୍ଜା ରେଡି କେଁ? ରେଡି। ଆକ୍ସନ୍। ଦୀର୍ଘ 3 ଘଣ୍ଟା ହେନେ ମୁଇଁ ଟାକି ଟାକି ଲାଷ୍ଟକେ ଆମର୍ ଘରକେ ମୁଇଁ ବାଧ୍ୟ ହେଇକରି। ରେଡି। ମୁଇଁ ଏନ୍ତା କରିଥିମି କାଁ ଯେ? କରୁନ, ହେଟା ସିମ୍ପଲ୍ ରହିବା। ଏନ୍ତା କରିଥ, ଏନ୍ତା ଟିକେ କହି କରିଥ, ମୁଇଁ ଏନ୍ତା ଦେଖିବି। ଭଞ୍ଜା? Ready, ready. Action. କାଣା କରୁଥିଲ ବୋଲେ? କାଣା କରୁଥିଲ ଏତେ ବେଲ୍ ତକ୍? ମୁଇଁ ଯେ ଏନେ ପୁରା 15 ମିନିଟ୍ ଟାକିଛେଁ ଆଉ। ଆଗେ ଯିବା, ହେଁ? ଆଗେ ଯିବା। ଆଗେ ଯିବା। ଭଲ୍ ହେଇଛି। ଏନ୍ତା କରିଥିବୁ। ଆର୍ କାଁ କରିଥିବୁ? ପୁରା ସିଧା ଏନ୍ତା, ଏନ୍ତା। କାଣା କରୁଥିଲ ଏତେ ବେଲ୍ ତକ୍? ଟିକେ ଇଆଡ଼େ ଆସ ତ, ରାଜୁ ଟିକେ, ହଁ ତ, ଆର୍ ଟିକେ ଆସ। ବେସ୍, ଇନ ବଢ଼ିଆ ହେବା। ଇଟା ତ ରିଶ୍ମିରେ କହେ, ମୁଇଁ ଯେ ପୁରା ଇନ। ହଏ, ହଏ, ହଏ। ମୁଇଁ ଯେ ଇନେ ପୁରା 15 ମିନିଟ୍ରୁ ଟାକିଛେଁ। ବେସ୍। ଭଞ୍ଜା ରେଡି? ରେଡି। ଚଲ, ଆକ୍ସନ୍। କାଣା କରୁଥିଲ ଏତେ ବେଲ୍ ତକ୍? ମୁଇଁ ଯେ ଇନେ ପୁରା 15 ମିନିଟ୍ରୁ ଟାକିଛେଁ ଆରୁ। ବେସ୍, ଠିକ୍ ଅଛେ। ହେଲା? ହଁ, ହେଲା। କି ବଢ଼ିଆ ହେଇଛେ, ବଢ଼ିଆ ହେଇଛେ। ତମର ସରିଯିବ। ତାଙ୍କରଟା ସରେଇ ଦିଅ, ଯେତେ ଅଛେ। ଓ, ହେନ୍ତା କଥା ବୋଲ। ଓ, ହେନ୍ତା କଥା। କାଁ କଥା କହିବେ? ନି, ତମେ ହେନ୍ତା ଖାଲି କହ ତ। ବୋଇଲେ ଭଲ୍ କରି କହିବି କି ରିଶ୍ମିରେ କହିବି କି କେନ୍ତା ବୋଲଛ? ଭଲସେ, ଭଲସେ। ହେନ୍ତା କରସ ରାଜୁ। ଭଲ୍ ଭଲ୍ ମିସ୍ ତ କେତେ ବେଲୁ ଅଟକିଛେ। ଚଲ, ଚଲ, ଚଲ। ଚୁପ୍ କରିଦେ, ଚୁପ୍ କରିଦେ, ହେଁ? ରେଡି କେଁ? ରେଡି। ଚଲ, ଆକ୍ସନ୍। ଓ, ହେନ୍ତା କଥା। ଭଲ୍ ହେଇଛେ। ବଢ଼ିଆ ହେଇଛେ। ଆର୍ ପରେ ଯିବା। ଆର୍ ପରେ ଯିବା। ଆର୍ ପରେ ଯିବା, ଆର୍ ପରେ ଯିବା। ମଞ୍ଚ ରେଡି କର। ରେଡି। ଆକ୍ସନ୍। ଓ, ଏନ୍ତା କଥା। ବେସ୍। ଯେ ଶୁଣ ତ, ହାତ ଧରି ପକାବ। ଇ ବାବୁ। ଯେ ଶୁଣ ତାକୁ। ଫୋନ୍କେ ଛାଡ଼ି ଦିଅ, ଫୋନ୍ ରଖିଦିଅ, କିଛି ନାଇଁ। ଗୁଟେ ହାତ୍କେ ଧରବା କାଏଁ ଯେ? ହଁ। ବେସ୍। ବେସ୍, ବେସ୍, ଚଲ। ତାପରେ କାଣା ଅଛି? ରେଡି କେଁ? ଭଞ୍ଜା? ରେଡି। ଚଲ, ଆକ୍ସନ୍। କହ ବୋଇଲେ କହିଦେବି ନା, କହ। ହଁ, ଆକ୍ସନ୍। ଯେ ଶୁନ ତ ଗୋ। ଠିକ୍ ଅଛେ। ଆର୍ ପରେ ଯିବା, ଆର୍ ପରେ ଯିବା। ଆର୍ ପରେ ଯିବା। ଆର୍ କେ ଯୋ। ଚଲୋ। ଭଞ୍ଜା ରେଡି କେଁ? ହଁ। ଆକ୍ସନ। ଶୁନ ତ ଗୋ। ବେସ୍। ବେସ୍। ହଏ। ଓକେ, ଓକେ, ଓକେ। ନାଇଁ, ମୁଁ ଗୁଟେ ଡିସାଇଡ୍ କରିଛେଁ। ହ୍ୟାଲୋ। କହି ଦେଖ। ନା ତ ଲାଇଟ୍ ପଲେଇ ଯିବା, ଅନ୍ଧାର ହେଇଯିବା। ବେଲ୍ ବୁଡଲା ଆର୍ କାଣା? କେନ୍ତା କହିଲେ ବଡ଼ ଲାଗୁଛି ଯେ? ନାଇଁ, ଆମେ ମିକ୍ସ କରମୁ। ବଡ଼ ତାକର ପଦା ତ।